ଓମ୍ ଶାନ୍ତି। 23/7/2021ର ସାକାର ମୁରଲୀ। ଏଚ୍ ବାବା କହୁଛନ୍, ମିଠା ଛୁଆମାନେ, ତୁମକେ ନିଜର ଚିନ୍ତନ କରବାର ଅଛେ, ଦୁସରା ଲୁକର ନୁହେଁ। କାହେଲା କି ଡ୍ରାମା ହିସାବରେ ଯେ କରବା ସେ ପାଏବା। ଆଜ୍ ବାବା ପର୍ସନ ଥି ପଚରଉଛନ୍, ତ୍ରିକାଲଦର୍ଶୀ ବନବାର ପରେ ଆତ୍ମାର କେନ୍ ସୋର ଆସୁଛେ? ଆଜ୍ ବାବା ଉତ୍ତର ଥିନ୍ କହୁଛନ୍, ଆତ୍ମାକେ ସୋର ପଡୁଛେ କି ଆମେ ଅସଲିରେ ମୂଲବତନର ବାସୀ। ଇ ଡ୍ରାମାରେ ପାର୍ଟ କରବାର୍ ଲାଗି ଆସିଛୁଁ। ଆମେମାନେ ମେନ୍ ଆକ୍ଟର ବନିକରି 84 ଜନମର ପାର୍ଟ ବଜାଲୁଁ। ଏବେ ବାପ୍‌ର ସାମନାରେ ଅଛୁଁ। ଫେର୍ ସାଙ୍ଗେ ଘରକେ ଯିମୁ। ପାବନ ବନିକରି ଘରକେ ଯିବାର୍ ଅଛେ। ଫେର୍ ସୁଖଧାମକେ ଆଏବାର୍ ଅଛେ। ଇ ସାରା ଖେଲ୍ ଭାରତ ଉପରେ ତିଆରି ହେଇଛେ। ଇ ସବୁ ସୋର୍ ତ୍ରିକାଲଦର୍ଶୀ ବନଲା ପରେ ଆଇଛେ। ଆଜ୍ ବାବା ଗୀତ ସୁନଉଛନ୍, मरना तेरी गली में, जीना तेरी गली में। ଓମ୍ ଶାନ୍ତି। ହଉ, ମିଠା ମିଠା 5000 ବର୍ଷ ଥୁ ହଜି କରି ମିଲିଥିବାର ଛୁଆ ପିଲାମାନକୁ ବାପ୍ ଆର୍ ଦାଦାର ଜୁହାର। ହେନ୍ତା ଆମର୍ ଛୁଆ ପିଲାମାନକର୍ ଭି ବାପ୍ ଆର୍ ଦାଦାକେ ଜୁହାର, ଜୁହାର, ଜୁହାର ଆର୍ ଧନ୍ୟବାଦ। ଆଜ୍ ବାବା ଧାରଣା ଥିନ୍ କହୁଛନ୍, 1 ନମ୍ବର ପଏଣ୍ଟ, ଇ ବେହଦର ଖେଲକେ ସାକ୍ଷୀ ହୋଇକରି ଦେଖବାର୍ ଅଛେ, କାହାକେ ଡରବାର୍ ନାଇଁନ। ନିଡର୍ ହେବାର୍ ଲାଗିର୍ ମୁଇଁ ଗୁଟେ ଆତ୍ମା, ଇ ପାର୍ଟକେ ପକ୍କା କର। ଆଜ୍ ବାବା 2 ନମ୍ବର ପଏଣ୍ଟରେ କହୁଛନ୍, ନିଜର୍ ଚେକ୍ କରି ନିଜର୍ ପରୀକ୍ଷା ନେବାର୍ ଅଛେ କି କେହେନ୍ସି ବି କର୍ମ ଇନ୍ଦ୍ରିୟ ଇଆଡ଼େ ସିଆଡ଼େ ତ ନି ହେବାର୍, କାମ ବିକାର ଉପରେ ବିଜୟ ମିଲଲାନ କେଁ? ଦେହି ଅଭିମାନୀ କେତେ ଦୂର ତକ୍ ହେଲନ? ଆଜ୍ ବାବା ବରଦାନ ଦଉଛନ୍, କମ୍ବାଇଣ୍ଡ ସ୍ୱରୂପରେ ସୋର୍ ଆରୁ ପୋଜିସନର ନିଶାକେ ନେଇକରି କଳ୍ପ କଳ୍ପର ଅଧିକାରୀ ଭବ। ଆଜ୍ ବାବା ବିସ୍ତାର ଥିନ୍ କହୁଛନ୍, ମୁଇଁ ଆର୍ ମୋର୍ ବାବା ଇ ସୋର୍‌ରେ କମ୍ବାଇଣ୍ଡ ହ, ଆର୍ ଇ ପୋଜିସନ ସବୁବେଲେ ସୋର୍ ରହୁ କି ଆମେ ଆଜି ବ୍ରାହ୍ମଣ, କାଲି ଦେବତା ଏ। ହମ୍ ସୋ ସୋହମ୍‌ର ମନ୍ତ୍ର ଯଧି ସଦାବେଲେ ସୋର୍ ରହେବା ବେଲେ ଇ ନିଶା ଆରୁ ଖୁସିରେ ପୁରୁନା ଦୁନିଆ ସହଜିଆ ହିସାବରେ ଭୁଲିଯିମା। ସବୁବେଲେ ଇ ନିଶା ରହୁ କି ଆମେମାନେ ହିଁ କଳ୍ପ କଳ୍ପର ଅଧିକାରୀ ଆତ୍ମା। ଆମେ ହିଁ ଥିଲାଁ, ଆମେ ହିଁ ଅଛୁଁ, ଆରୁ ଆମେ ହିଁ କଳ୍ପ କଳ୍ପ ରହେମା। ଆଜ୍ ବାବା ସ୍ଲୋଗନ ଥିନ୍ କହୁଛନ୍, ନିଜର୍ ଟିଚର ନିଜେ ବନ ତ ସବୁ କମଜୁରିମାନେ ଆପେ ଆପେ ଖତମ ହୋଇଯିବା। ଓମ୍ ଶାନ୍ତି।